ପତର ତଲେ ଲୁକିଛେ କଙ୍କଡ଼ା। ଆଜ୍ଞା ଦେଖ, ଟଙ୍କା 2 ଲାଖ ଥିଲା। ହଁ। ଟଙ୍କା 2 ଲାଖ ଥିଲା। ଥିଲା। ଆଜ୍ ସକାଲେ 500 ନେଇକିରି ମଦ ପିଇଛେଁ। କାଏଁ ଯେ ଔଷଧ କହେମି, ମୁଇଁ ମଦୁଆ, ଔଷଧ ନେବ, ମଦୁଆ ମୁଇଁ ପୋକ ପଡ଼ିଯିବା, ଔଷଧ ନେବ। ଇ ମଦୁଆ ଆଜ୍ଞା, 2 ଏକର ଅଛେ। ନୂଆଖାଇ ଦେଖ ତ ଆଜ୍ଞା, ମାନିଦେଲା, ଆଉ ଛାଡ଼ଖାଇ ମାନଲା ବେଲେ କିନାରେ ଗାଡ଼ ସବ୍ ପଲେଇ ଯାଇଛେ। କାହିଁ ଆଉ ଯିବା? ନୂଆଖାଇ ସରିଗଲା କିନି, ଉପର ବେଲି ତାର୍ ସାଙ୍ଗମାନଙ୍କର ସାଙ୍ଗେ ଛାଡ଼ଖାଇ ମାନି ଦେଇଛେ। ଆଉ ଘରର ଲୋକ୍ ମାନଲେ କେତେ ଛାଡ଼ଖାଇ, ନାଇଁ ମାନଲେ କେତେ, ତାର୍ କାଁ ପଡ଼ିଛେ? ବାଘ ଆସୁ ଖାଲିକା। ମୁଇଁ କହିଥିଲି, କେତେ ସୁନ୍ଦର ମଟନ କେଜେ ଆନବ ଯେ ମୁଇଁ ଖାଇମି ବୋଲିକରି। ହେଲେ ମଟନ କାଣା ଖାଇମି? ତାର୍ ଝୋଲ ଖାଇବାର ବି ନସିବ ନାଇଁନ। ଛି, ଲାଗୁଛେ ମୋର୍ ମଟନ ଖାଇବାର ନସିବ ପଲେଇ ହେଇଯିବା। ପତର ତଲେ ଲୁକିଛେ କଙ୍କଡ଼ା। ଆଉଛେ ଗାଡ଼ସୁଆ, ଆସୁ ତକେ ବତାମି ଭଲ। ପତର ତଲେ ଲୁକିଛେ କଙ୍କଡ଼ା। ଆନ ରେ ବାଉଁଶ ବାଡ଼ି, ପତର କେ ଦେମା ତାଡ଼ି। ଆନ ରେ ବାଉଁଶ ବାଡ଼ି, ପତର କେ ଦେମା ତାଡ଼ି। ହଁ, ହଁ। ଆରେ ମୋର୍ କନିଆର ମୁଟା ସିନ୍ଦୁରା, ପତର ତଲେ ଲୁକିଛେ କଙ୍କଡ଼ା। ଆଚ୍ଛା। ପତର ତଲେ ଲୁକିଛେ କଙ୍କଡ଼ା। ଆଚ୍ଛା। ମଜା ଆସିଗଲା, ମଜା ଆସିଗଲା। ଗାଡ଼ସୁଆ। ଏ କନିଆର। ମଜା ଆସିଗଲା। ଶୁଣ। କାଣା ହେଲା? ଦେଖ, ମୁଇଁ ଦରଦ ପିଇକିରି ଆଇଛେଁ, ମୋର୍ ନିଶା ନାଇଁ ଫଟା। ତୁଇ ଯଦି ମତେ ପିଟବୁ ବୋଲେ ନିଶା ଆମର ମତେ ଫାଟବା, ଫେର୍ ତୋତେ ପଇସା ନେମି, ତୋର୍ ଲସ୍ ହେ, ବୁଝବୁ ଲାଗେ। ମୋର୍ ଲସ୍ ହେ? ହଁ। ତମକୁ ମୁଇଁ କହିଥିଲି ଆଜିକା ଛାଡ଼ଖାଇ ମାନମା, ଛାଡ଼ଖାଇ ମାନମା ବୋଲିକି, ମତେ କହିଥିଲି। କି ବୁଆ ବୋଲେ ଛାଡ଼ଖାଇ ବାଲା ଠିକ୍ ତ, ମୁଇଁ ତୋତେ ଛାଡ଼ିକିରି ଖାଇକିରି ଆଇଲି ନ ତ, ମୁଇଁ ବାହାରୁ ଖାଇକିରି ଆଇଲି ନ। ହେଇଟା ତ କହୁଛେ, ହେଲେ ମତେ କାଁ କରି ନାଇଁ ଆନଲ କହ ତ? ମୁଇଁ ବି ଦେଖିছি, ହେ ମଦ ଭାଟିନୁ ବସିକିରି ପିଇଥିସି, ହେ ଚାଖନାକେ ଖାଇଥିସି। ନାଇଁ, ହେଟା ତ ଛାଡ଼ଖାଇ କାଁ, ତୁଇ ତ ଘର ଛାଡ଼ ଖାଇବୁ ନା, ମୁଇଁ ସିନା ତୋତେ ଛାଡ଼ିକିରି ଖାଇମି ବାହାରେ ବେଲେ, ହେଟା ଛାଡ଼ଖାଇ କୁହାଯିବା। ଗଡ଼ସୁଆ। ଏ କନିଆ, ର, ର, ର। ଛାଡ଼ିକି ଖାଇବୁ। ନାଇଁ, ଭୁଲ ହେଇଗଲା ରେ କନିଆ। ତୋର ବାହା କେନ ଅଛେ, ଆନ୍ ଦୁହି ଗୋଡ଼ଟା କାଟିଦେମି। ନାଇଁ, ମାନେ, ପୂଜା କରମି। ତୋର ବେକେ କାଟିଦେମି, ତୋର ସୁତନା ନା ଥେ, କହିବୁ କେନ୍ ଆଡୁ? ଏ, ଶୁନ ତ, ତୁଇ ତ ମତେ ଏନ୍ତା ଚଢ଼ି ଚଢ଼ି ତାର ଉପରେ ଚଢ଼ି କରି କହୁଛୁ କି ତୁଇ ଏନ୍ତା ଗୁଟେ, ତୁଇ ଗୁଟେ, ତୋର ବୁଆ ଘରନୁ କାଣା ଆନିଥିଲୁ ବେ? ମୋର୍ ବୁଆ ଘର କଥା ନାଇଁ କହବ, କହି ଦଉଛେଁ ଦେଖ। ତୋର ବୁଆର ଘରର କଥା କେନ୍ସି ଆଡୁ ବି ଢୁକି ଯାସି, ମୁଇଁ କାଁ କରମି କହ? ତୋର ବୁଆର ମୁହୁଁଟା ଏନ୍ତା ହେଇଛେ ନା, ଟେମ୍ପୁ ଲେଖେ, ହେଥିର୍ ଲାଗି। ମୋର୍ ବୁଆକେ ଟେମ୍ପୁ କହୁଛ? ତମର୍ ବୁଆ ହାତୀ ଏ। ମୋର୍ ବୁଆ ହାତୀ ଏ, କିଛି ପ୍ରୋବ୍ଲେମ ନାଇଁ। ମୋର୍ ବୁଆ ହାତୀ ଏ, ମୁଇଁ ତାର ପୁଅ ବାଘ ଏ। ହଁ, ଆମେ ପଶୁ ପରିବାର। ତୋତେ କାଣା ଅସୁବିଧା ଅଛି? ପଶୁ ଖାନଦାନ। ଆଉ ଏ ତୋର ବୁଆର କଥା କାଣା କହେମି ବେ? ଶୁନ, ବରାତି ଯେତେବେଲେ ଯିମୁ ବଏଲି କାଣା କହେଲେ ଜାନିଛ? ମଟନ ଦିଆ ହେବା ବରାତି ଥି ବଏଲେ। ଦେଇତ ଥିଲେ ମଟନ। ଦେଇଥିଲେ ପରେ ମଟନ ଦେଇଛନ୍। ମୋର୍ ସାଙ୍ଗସାଥି ମାନେ ଖୁସ୍ ହେଇଯାଇଛନ୍, ମଟନ ଦେମୁ ବୋଲିଛନ୍। ପୁରା ଦନା ଦେଖୁଛନ୍ ଫୁଲ୍ ଅଛେ, ଯେନ୍ ଦନା ଦେଖଲେ ଖାଲି ଆଲୁ, ଯେନ୍ ଦନା ଦେଖଲେ ଖାଲି ଆଲୁ। ନା ବେ, 1.5 କେଜି ମଟନ ଥି ତିନ୍ ବସ୍ତା ଆଲୁ ମିଶାବ ଯେ ମଟନ ମଟନ ବନ୍ଦ ଭା କାଏଁ ଆଲୁ। ହେନ୍ତା। ଆଉ ଭାଇ ଦାଏଲ କାଣା କହେମି ତୁମକୁ, ଦାଏଲ ନା ଏନ୍ତା ଦାଏଲ ପହଁରିବ ସେଥି। ହଲ୍ଦି ପାଏନ୍ ପୁରା ଗାଧି ଥି ତ ବେ, ତୁଇ ଦୁହି ତିନି ପରାଣୀ ତୋର୍ ମା ବୁଆ ତୁଇ ମିଶିକିରି ଗାଧି ଥି ତ ଦାଏଲ ଡେକଚି ଥି। ହଁ। ମୋର୍ ମା ବୁଆ ଦେଇଥିଲେ ଯେ ବଡ଼େ, ବୁଝଲ ତ? ଦେଇଥିଲେ ବଡ଼େ ଭାତ, ବିଶ୍ୱାସ କର ହୋ, ଏନ୍ତା ମୁଠା କରିକିରି କାହାକେ ଖବଡ଼େଇ ଦେବ, ମରିଯିବା, ପରାନ୍ ପଲେଇ ଯିବା। ଭାତ ଜାନିଛ, ମୁଇଁ 2021 ବିହା ହେଇଛେଁ, 2022 ଜାନୁଆରୀ 23 ତାରିଖ ଦିନ ଭାତ ହଜମ ହେଇଛେ। 1.5 ମାସ ଥି ଭାତ ହଜମ ହେବାଟା ଜାନିଛ? ହଁ, ଆଇ କନିଆ ମତେ ଏଛେନ୍ ହଜମ କରୁଛେ। ଦେଖ, ହଁ। ମୋର୍ ବିହା ବେଲର୍ ଭାତ ନାଇଁ ଖବଡ଼ାଲେ ତମର୍ ମୁହଁ ଫାଟି ଯାଉଥିଲା। ହେଲେ ମୁଇଁ ବାରନ୍ ଖବଡ଼ାମି, ତୁମର୍ ମୁହଁ ଲେବଡ଼ି ଯିବା। ଏ କନିଆ, ଦେଖ ରେ, ଲୋକ୍ ବାକ୍ ଦେଖୁଛନ୍, ନିଜର୍ କହେତା କେନ୍ତା ଫୁଟବଲ ଲେଖା ପିଟବାରଟା ଠିକ୍ ଟା। କାଁ କରି ନାଇଁ ପିଟମି କହ ତ ଗୋ, ହାଁ? କାଁ କରି ନାଇଁ ପିଟମି? କାଁ ହେଲା? ବିହା ହେବାର ଆଗରୁ କେତେ ବଡ଼ ବଡ଼ ସପନ ଦେଖିଥିଲ, ହେଲେ ବିହା ହେଇ ସାରଲା ପରେ ଛୁଟାଟା। ଆରେ ବିହା ହେବାର ଆଗରୁ ତ ମତେ ଲାଗୁଥିଲା କି ତୋର ବାହାତି କଣ୍ଟା ଗଳି ନାଇଁ ଦେଇଥିତି। ସେ ରୋମାଣ୍ଟିକ ମୁଡରେ ଭାବୁଥିଲି କି ତାକେ ଯଦି ବିହା ହେମି ବେଲେ ବାହାତି କଣ୍ଟା ଗଳି ନାଇଁ ଦିଏ। ହଁ ତ। ବିହା ହେଲା ପରେ ଏଛେନ୍ ଲାଗୁଛେ ଡାଇରେକ୍ଟ ଭୁଜାଲି ମୁଇଁ ମାରମି ବେ କେବେ, ବିଶ୍ୱାସ କର। ପାଦେ କାଣା କଟା, ଡାଇରେକ୍ଟ ପେଟେ ମାରମି, ବୁଝାଲି। ତୁଇ କାଣା କହୁଛୁ? ଆଉ ଗୁଟେ କଥା ଶୁନ୍ ତ, ତୁଇ କହୁଛୁ ଯେ ବିହା ହେଲା ପୂର୍ବରୁ ଏନ୍ତା କହୁଥିଲା, ସେନ୍ତା କହୁଥିଲା। ବେ, ଆମେ ଦେଖ, ମାଛ ମାରି ଯାସୁଁ ବେଲେ ଚରା ଫିକସୁଁ, ଝୁରି ଘିଚଲା ପରେ ଏତେକେ କାଣା ଫେର୍ ଖୁଆବୁ କେଁ ଦାନା? ଖା, ଖା, ଖା। ହେଟା ନାଇଁ, ଥରେ ଲାଗଲା ମାନେ ପ୍ରାୟ। ହେନ୍ତା ମୁଇଁ ବି ଥରେ ବିହା ହେଇକି ଯାଇଛେ ନି? ହଁ। ତମକେ ବଲଦ ଲଗା ପିଟେ କି ଗାଏ ଲଗା ପିଟେ, କହନା ବାଲା କିହେ ନାଇଁ ନ, ବୁଝଲ ତ? କହନା ବାଲା କିହେ ନାଇଁ ନ ବୋଲି ନିଜର କଥା କେନ୍ତା କରବାଟା ଠିକ୍ ହେ? ହଁ, ଠିକ୍ ହେ। ଯେ ଶୁନ ତ। ହଁ? ଇଆଡ଼କେ ଆସ। ହଁ, କହ। ପାଖକେ ଆସ। ଓ, ଡର ଲାଗୁଛେ, ପିଟୁଛୁ ନା ତୁଇ? ଡରୁଛ କେତେ ଦେଖୁଛ ତ ମତେ? ଡାକୁଛି ଯେ ମୋର ପଛେ ପଛେ ପଳେଇ ଆସ କୁକୁର ଲଖେ। ଏ, କାଣା ତୋର ଏତେ ଆଟିଟ୍ୟୁଡ ହେଇଗଲା ନ? ତୁଇ କାଣା ଭାବୁଛୁ? ତୁଇ କାଣା ଭାବୁଛୁ କି ତୁଇ ମତେ ଯଦି ଛାଡ଼ିଦେବୁ ବେଲେ ମୁଇଁ ଭୁକେ ମରିଯିମି? ହଁ। ଏ, ମଦୁଆକେ ମଦ ଆର୍ କୁକୁରକେ କାଦୋ, ଅଭାବ ନାଇଁ ହେବେ, କେନ୍ସି ଟାଣ ବି ଉଣ୍ଡି ଦେବା। ତତେ କାଣା କହୁଛୁ, ତୁଇ ମତେ ଛାଡ଼ିଦେଲେ ଭାଟିନ ମଦ ନାଇଁ ମିଲେ? ଆଁ? ମଦ ନାଇଁ ମିଲେ କାଁ? ଆରେ ଇନ୍ଦ୍ର ବରୁଆ ମଦ ପିସି ଗରିଆ ଗରିଆ, ଯା ପଚରାବୁ ଭାଟି ବାଲାକେ, ନା ଶୁଣିଦେବା ଚାରଟା ପଚ ଫିକି ଦେବା ଏନ୍ତା ମୁହୁଁତି। ଏନ୍ତା। ତୁଇ କାଣା ଭାବୁଛୁ ରେ? ଜାଣିଛେ ନା, ତୁଇ କୁକୁରଟା ବୋଲିକିରି। ମତେ କୁକୁର କହୁଛୁ? ଏ ଶୁନ୍, ତତେ ଯଦି ମୋର୍ ଠାନେ ରହବାର୍ ନାଇଁ ନ, ନାଇଁ ରହ, ବାକି ମତେ ତୁଇ ପଶୁ କାନ୍ଦନ ଲାଗୁଛୁ ବୋଲେ ବାଘ କହ, କୁକୁର କାଏଁ ଯେ, ବାଘ କାଏଁ? ଶୁନ୍ ତ, ହଁ। ତତେ ମୁଇଁ ଛାଡ଼ପତର ଦେମି। ତୁଇ ଛାଡ଼ପତର ଦେବୁ, ମୁଇଁ ତତେ ଆମ୍ ପତର ଦେମି। ତୁଇ ଛାଡ଼ପତର ଦେ, କାଏଁ ଦେବୁ? ମୁନା ଟଙ୍କା ଦେବୁ କି? ହେ ଭଗବାନ, ଏ ମନୁଷ୍ୟ ମୁଇଁ ବୁଝେଇ ନା ପାରଲି। ତ ଏଥିର୍ ଲାଗି କି ନି, ଏ ପଡ଼ା ସାରା ଲୋକ ମୋର୍ ଇଜ୍ଜତ ସାରି ଦେଲେ ନ। ଏ! କିଏ ବେ? ମୋର୍ କନିଆର ଇଜ୍ଜତ କିଏ ସାରିଦେଲାନ ବେ? ବିହା ହେଲା ଦିନୁ ଆଜ୍ ତକ୍ ମୁଇଁ ନୁହେଁ, ତାରା କିଏ ସାରିଦେଲାନ? ହଏ ଗୋ, ହଁ। ହେନ୍ତା ନୁହେଁ ସେ। ହଁ, ସେ। ତମେ ଯଦି ମଦ ପାନି ପିଇ କରି, ହଁ। ହେ ନଲା, ହେ କନା, ଯେନ୍ ଗଛ ତଲେ ଯେନ୍ ପଡୁଛ କାଏଁ କି ନି? ଆରେ କାଁ, ପୃଥିବୀ ଆମର୍ ନିଜର ରାଜ୍ୟ ନୁ ବି ଶୁଇ ପାରୁ। ମଦୁଆ ମାନଙ୍କର ଭାବନା ଆମର୍, ପୃଥିବୀ ଆମର୍ ଆଏ। ଆମେ କେନ୍ସି ବି ଆମେ ଆରାମ ସେ ଯଦି ନିଶା ଲାଗଲା ବେଲେ ଢଙ୍ଗି ଦେଲେ ସରଲା। ଆରେ ତୁଇ ବିଶ୍ୱାସ କରବୁ, ମୁଇଁ ଥରେ ଥରେ ଶୁଇଥିସି ଆର୍ କୁକୁର ନିଜେ ମୁହଁ ଧୁଇକିରି ମୋର୍ ଯାଏସି। ଉଠ ଦାଦା, ଟାଇମ୍ ହେଲାନ ବୋଲସି। ବିଶ୍ୱାସ କର, ମତେ ଫିର୍ ବି କିଛି ଅସୁବିଧା ନାଇଁ। କୁକୁର ଗୁଟେ ରେସ୍ପେକ୍ଟ ଦଉଛେ ମତେ। ନାଇଁ ତ ମୁହଁ କେନ୍ତା ଧୁଇବା ମୋର୍? ଛି, ଛି, ଛି। ଇଥିର୍ ଲାଗି ବୋଲିକିରି ପାଞ୍ଚଟା ମାଇଝି ମତେ 50ଟା କଥା କହୁଛନ୍। ଓ, ପାଞ୍ଚଟା ମାଇଝି 50 କଥା କହୁଛନ୍, ହେଟା ଇଜ୍ଜତ ଯାଉଛେ ବୋଲଛୁ? ହଁ। ଆରେ ମୁଇଁ ଯେ କେତେ ଟେନସନ୍ ଥି ପଡ଼ିଥିଲି ନ କି ବୁଆ, ମୁଇଁ ଧାନ ବୁନିଥିଲି, କିଏ ଯାଇକରି ପଲାଲା ନ କାଁ ବୋଲୁଥିଲି। ଆ ଦେଖ, ହଁ। ତୁମର ଚଲନ୍ ଲାଗି କି ନି, ତମେ ବି ଛାଡ଼ମି। ମତେ ତୁଇ କାଁ ଛାଡ଼ବୁ? ଆଁ, ତୁଇ, ମୁଇଁ କାଣା ଯେ ତୁଇ ମତେ ଧରିଛୁ କାଁ? ତୁଇ ତ ଘରେ ରହୁଛୁ, ମୁଇଁ ତ ମଦ ଭାଟି ନ। ହଁ, ଇ ଶୁନ୍ ତ, ଇ କାନେ ଇଟା କାଣା ପିନ୍ଧିଛୁ, ଓଜନ ଥି କାନ୍ ଛିଡ଼ି ଯିବା, ଦେ ତ ଦେ, ମଦ ପିମା। ଆରେ ଗାଡ଼ୁଆ, ହଁ? ସୁନା ଭାବିଲୁ କାଏ? ଯେତେ ସୁନା ରୂପା ଥିଲା ତ, ଗହନା କଲୁ, ହେ ମଦ ଭାଟି ନୁ, ଇଟା ଗ୍ୟାରେଣ୍ଟି ନେ। ଓ, ଯେନ୍ତା କି 8 କେଜି ସୁନା ତାର ମା ବୁଆ ଦେଇଥିଲେ ବୋଲବୁ। ଗନି ଗନି ଏଟା ଗୁନା ମାନେ ଯୁଡ଼େ ଏନ୍ତା ଦେଖି ଦୁର୍ବୀକ୍ଷଣ ଯନ୍ତ୍ର ଥି ଦେଖବାର୍ କେ ପଡ଼େ ବେ, ଏଡ଼କି ଏଡ଼କିଟା। ସେଇଟା ଥିଲେ, ହେ ମଦ ଭାଟି ନୁ ଗହନା କରିକି ମଦ ପିଇଲୁ। ଆରେ ଚାରଟା ପାଉତି ଯେନ୍ ସୁନା ହେଇଛେ, ତୋର ବୁଆ ଦେଇଛେ କେନୁ ଚୁରେଇ ଚୁରା କରି ଟିକେ ଯେ ତୁଇ ଏଟା କହୁଛୁ। ଆର୍ ଶୁନ୍ ତ, ତୋର ବୁଆ ମତେ କାଣା ଦେଇଛେ ବେ, ତୁଇ ଏଡ଼େ ଏଡ଼େ କଥା କହୁଛୁ ଯେ? ଟିଭିଟେ ଦେଇଥିଲା। ଟିଭିଟେ ଦେଲେ କାଣା ହେବା? ଆଜକାଲି ଟିଭି ଥି ଚଲୁଛେ, ଡିଶ୍ ଟିଭି ଦେବାର କଥା ନା, ଚ୍ୟାନେଲ ବଦଲେ ବଦଲେ ଦେଖବୁ, ଇଟା ଖାଲି କାଣା ନ୍ୟୁଜ୍ ଦେଖମୁ କାଁ? ପଙ୍ଖାଟେ ବି ତ ଦେଇଥିଲା ନା? ପଙ୍ଖାଟେ ଦେଇଥିଲା ଓ ଭାଇ, ଟେବୁଲ ଫ୍ୟାନଟେ ଦେଇଥିଲା, ବିଶ୍ୱାସ କର ନାଇଁ। କାଁ ହେଲା ମୋର୍ ଶ୍ୱଶୁର ମଲା ବେଲେ ହେଲେ ସୋର କରବା ମତେ, ପକେଇକିରି ମରବା, କିନ୍ତୁ ପଙ୍ଖାଟେ ଦେଇଥିଲା। ଏନ୍ତା ମୁଇଁ ସୁଇଚ୍ ମାରଲି, ବାଃ, ମୋର୍ ଶ୍ୱଶୁର ପଙ୍ଖା ଦେଇଛନ୍, ପହଲା ପବନ ମତେ ବାଜୁ ବୋଇଲି। ସୁଇଚ୍ ମାରଲି ଭାଇ, ଏନ୍ତା ଭାଉଁରେ କିନ୍ଦିରଲା ଆର୍ ମତେ ମଟ ମଟ ଦେଖୁଛେ। ମୁଇଁ କହିଲି, "କିନ୍ଦିରୁ ବେ?" ସେ କହୁଛେ, "ହଁ, ହଁ, ହଁ।" ମୁଇଁ କହିଲି, "ଏବେ ରିସ୍ମି କାଣା ଅଛୁ କିନ୍ଦିରୁ?" ହଁ, ହଁ। ବେଶୀ କଥା ନାଇଁ କହେଲା, ସାଇକେଲଟେ ବି ମୋର୍ ବୁଆ ଦେଇଥିଲା ଯୌତୁକରେ। ବେ, ସାଇକେଲ ଦେଇଥିଲା, ପହଲା ଦିନ ପୁଡ଼ିଆ ଘିନଲି ଯେ ଚେନ୍ ଛିଡ଼ି ଗଲା, ମତେ ହୁଡ଼ିଛେ କେତେ ସେ। କାଣା ଯୌତୁକ ଆଣିଛୁ ବେ, ଇଟା 22 ଇଞ୍ଚିଆ ବୋଇଲା। ବିଶ୍ୱାସ କର ଭାଇ, ମୁଇଁ ତ କେତେବେଳେ ଦରକାର ପଡ଼ଲେ ଅନଲାଇନ থেকে କ୍ୟାନସଲ ବିକି କରି ଗୁଟେ ଅନଲାଇନ ମଗାମି ବୋଲଛେ। ଛି, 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 ଭଗବାନ, ତୋର ସାଙ୍ଗେ ମୁଇଁ ବିଲକୁଲ ନାଇଁ ରହି, ଛାଡ଼ ପତର ଦେମି, ବୁଝିଲୁ ତ? ଠିକ ଅଛେ, ଦେ, ଦେ। କାଣା ଦେମି ବୋଲୁଛି, ଦେ। ଧର ନେ, ନେ, ଖାଇ ପକା ମରି ଯା। ଆରେ ଛାଡ଼ ପତର ଦେବୁ ବୋଲେ ଦେ। ସରପଞ୍ଚ ଆଜ୍ଞାକେ ଡାକିଛେ। ସରପଞ୍ଚ ଆଜ୍ଞାକେ ଡାକିଛୁ? ହଁ। ଆମର ନେତା, ତମର ନେତା ଚାନ୍ଦନୁ ଗହନ୍ତିଆ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଆମର ନେତା, ତମର ନେତା ଚାନ୍ଦନୁ ଗହନ୍ତିଆ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଆମର ନେତା, ତମର ନେତା ଚାନ୍ଦନୁ ଗହନ୍ତିଆ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଆମର ନେତା, ତମର ନେତା ଚାନ୍ଦନୁ ଗହନ୍ତିଆ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ବାହ, ଶୁନ ଦେ, ଇଲେକସନ ସରଲାନ କାଇଁ ଏବେ? ଗହନ୍ତିଆ ଆଜ୍ଞା, ଜୁହାର। ଅହିସୁରକ୍ଷଣୀ ଭବ। ଆଏଁ? ଗାନ୍ଧାରୀ ବାଗି 100ଟା ଛୁଆ ଜନମ କର। ଶଲା ମୁଇଁ ବିହା ହେଇଛେଁ, ମୁଇଁ ଏତ୍କି ତାକତ ରଖିଛେଁ କି କିଏ ଜାନେ, ଇ ଡାଇରେକ୍ଟ ଆଶୀର୍ବାଦ ଦେଇଦେସି। ତୋର ଆଶୀର୍ବାଦ ଚକରତି, ମୁଇଁ 100ଟା ଛୁଆ କରମି ନା ବୋ। କିଏ ହବ? ତୋର ମୁଡ଼େ କାଣେ ଛୁଆ ମାନେ କ୍ରିକେଟ ଖେଲବା ଲାଗି। ଏ ହିସାବ ଥି କଥା ହେଲା, ମହାଭାରତ ଧୃତରାଷ୍ଟ୍ର କଣାଟେ ଥିଲା, ଅନ୍ଧ ହେଇକିରି 100ଟା ଛୁଆ ଜନମ କରି ପାରଲା, ତୋର ଆଁଖ୍ ଦିଶୁଛେ ତ ନାଇଁ ପାରୁ। ଆବେ ଯେନ୍ ମନୁଷ୍ୟର ଆଁଖ୍ ନାଇଁ ଦିଶେ, ସେଟାର କାଏଁ କାମ? ଗୁଟେ କାମ ନା, ତୋର କାଁ ଅସୁବିଧା ହଉଛେ? ତମେ କାଁ କରି ଇଠାନ୍? ଓ ସରି, ତୁଇ ଡାକିଛୁ। ହଁ। ଇ ମାନେ ତୋତେ କାଣା ଛାଡ଼ପତ୍ର ଦେବେ? ଇ ମାନେ। ଶୁନ। ଆମର ଗାଁର ଇ ମାନେ, ଇମାନଙ୍କୁ ପଥର କବଡ଼େ କଲେ ମାରମି ଦେ। ଏ ଭାଇ ରେ, ଗହନ୍ତିଆ ଆଜ୍ଞା, ଦିଜା ଦିଅ। ଜୁହାର ବେ। ଜୁହାର ବେ। ତୁଇ ବି କାଣା ୟାଦ କରିଥିବୁ ଜୁହାରଟେ କହିଛେଁ ବୋଲି। ଏ ଝଡ଼ି ପଡ଼ବୁ ଦେଖ। ଏ, ହେଟା ଆମର ଷ୍ଟାଇଲ ଆବେ। ସାରା ମୁଡ଼ର ବାଲ ଦେଖ ତ, ଇଟା ବାଲ ବୋଲବୁ ଇଟା। ହେଁ? ସାରା କୁଟକୁଟୁ ମୁଡ଼ିଆ କେନ୍ତା ଦିଶୁଛେ ଦେଖ ତ। ଏ, ଡଗରା ମୁଡ଼ିଆ। ଇ ବାଲର କେତେ ଫାଇଦା ଜାଣିଛୁ? ହଁ। ମୁଇଁ କେନ୍ସି ବନକେ ଗାଧି ଢୁକଲେ ପାଏ ଚିଙ୍ଗରା ଧରିକିରି ପଲେଇ ଆସି, ମୁଡ଼େ ଲାଗି ଯାଏସି। ବେ ଜାଣିଛୁ, ଖରା ବର୍ଷା କାକର କେତେବେଲେ ମୁଇଁ ଜାନି ନାଇଁ ପାରେ, ଅଛରେ ପାଏନ୍ ଧରିଲେ ବି ଇ ଉପରୁ ତଲକେ ଆସି ନାଇଁ ପାରେ, ଏନ୍ତା ଝାଡ଼ି ଦେମି ସବୁ ପାଏନ୍ ଗାୟବ ହେଇଯାଏସି। What you mean ୟାର? ତୋରଟା ବେ କେନ୍ତା ଦିଶୁଛେ? ହଁ, ଏନେ କାଣା ତୁଇ କ୍ରିକେଟ ଖେଲବେ ଛୁଆମାନେ? ଚକରେଇଛୁ କାଁ? ଓ ଆଜ୍ଞା, ହଁ, ତମର ଝାରସୁଗୁଡ଼ା ଥି ବାଲ ବିହନ ମିଲସି କାଁ ହୋ, 100 ଗ୍ରାମ ବାଗିର ଦେବ ତ ଜଗାମି। ନାଇଁ, ଇଏ ତ ଶୁନ ତ ପୁରା ଚତରେ ଦେନ ଭେଡ଼ି ଜଗା। ଭେଡ଼ି ଜଗା, ସୁବିଧା ବା, 1.5 ଏକର ପ୍ଲଟ କାଣା ନାଇଁ ହୁଏ। ଆଉ ତମେ କିଏ ହୋ? ମୁଇଁ ଆସିଷ୍ଟାଣ୍ଟ ବୁଝଲୁ, ଗନ୍ତିଆକର। ଗନ୍ତିଆକର କାଁ ଷ୍ଟାଣ୍ଡ ହୋ? ଆସିଷ୍ଟାଣ୍ଟ। ଶଲା ପୁରା ଟ୍ରକ ଷ୍ଟାଣ୍ଡ ଲେଖା ଦିଶୁଛେ ବେ। ଆସିଷ୍ଟାଣ୍ଟ ବୋଲସି। ଏଡ଼କିଟେ ପେଟ୍ କାଁ ହୋ, ପାନ ଦୁକାନ ଖୋଲି ହେବା ଇତାର ଉପରେ। ଏଡ଼କିଟେ ପେଟ୍ ମନୁଷ ଦର୍ଶନ। ଆରେ ତମେ କେତେ ଖାଉଥିବ ଜାଣିଛ? ତମର ଲାଗି ଚାର ଲୋକ ଭୁକା ରହୁଥିବେ, ଜାଣିଛ? କେତେ ଖାଉଥିବ ତୁମେ ଗୁଟେ, ଇଟା ଗୁଟେ, ଶୁନ ତ, ଇମାନକୁ ଡାକିଛୁ ତୁଇ। ଶୁନ ତ, କାଁ? ବେଶୀ କଥା ନି କହ, ପାଗଲ ବୋଲବେ ଇମାନେ। ତ ପାଗଲ କରେ କାଣା? ଏ, କାଣା କହୁଛ କାଁ? କାଣା କହୁଛ କାଁ? ଗୁଟେ ପାଉଚ ମାରିଆ ମିନା, ଶକ୍ତିମାନ ଲେଖା କିନ୍ଦିରମି। ହଁ। ଇଆଡ଼େ ଆସ ନ, ଇଆଡ଼େ ଆସ, ପ୍ଲିଜ। ଶୁନ ଆଜ୍ଞା। ହଁ, ହଁ। ମୁଇଁ ତାର ସାଙ୍ଗେ ଆଉ ବିଲକୁଲ ନାଇଁ ରହେ। ଆରେ, ମୁଇଁ ବି ତୋର ସାଙ୍ଗେ କାଣା ରହବାର୍ ଲାଗି ମରୁଛେ କାଁ? ଚଲ ଭାଗ ନିକଲ। ବୋଲେ, ଶୁନ, ଶୁନ। ନାଇଁ ରଖେ ବୋଲେ ଆସ, ଆମେ ପଲାମା, ଆସ। ଏ, ଏ, ନା ବୋ, କେନ୍ତା ଭୁକା କୁକୁର ଲେଖା ଆସୁ? ଇଟା କାଣା ବଜାର ବସେଇଛେ ମୁଇଁ? କନିଆ ଇନ କାଣା, ନେବ କାଁ ବୋଲି 50 ଟଙ୍କା ଦେ, ଆଁ, ଆଁ। ନାଇଁ ରଖେ ବୋଲଛେ ବୋଲେ ମୁଇଁ ରଖିଦେଲେ କାଁ ଅସୁବିଧା ହେବା କାଁ? ଏ ତ, ହୋ, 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 ଇଟା କୁକୁର ପୁଷିଛୁ ନା ବୋ? ଜଣେ ନା ହେଲେ ଆଜଙ୍କର ଘରେ ଠେଲି ଦେବୁ ସେ ତାକେ। ରହ ନା ଗୋ, ଟିକେ ଦୁଃଖ ପଡ଼ା। ଆଚ୍ଛା, ଏ, ଶୁନ, ଏ, ଶୁନ, ଗୁଟେ କଥା ଶୁନ। ହଁ। ମୁଇଁ ଗୁଟେ କଥା ବୁଝି ନାଇଁ ପାରବାର୍। ହଁ। ଯେ ତୁଇ ତାକେ ଯେତେବେଲେ ପହଲା ପହଲା ବିହା ହେଇକିରି ଆନଲୁ, ତୁଇ କହୁଥିଲୁ କି ତୋର ଗୁଡ଼େ କଟା ନାଇଁ ଗଡ଼ି ଦିଏ ବୋଲି। ହଁ। କହିଲି ନା ମୁଇଁ ତାକେ। କହିଥିଲା ନା? ଆରେ, କହିଥିଲି। ହଁ, ତ ତାହେଲେ ମତେ ଭୁଲାଲି ବୁଝୁଛି, ଗଡ଼ସୁଆ ରକକ୍ଷା। ଏ, ରକକ୍ଷା ନା କବୁ, ମଦ ପିଆ ବଲ, ମଦ ପିଆ ବଲ, ମଦୁଆ ବଲ, ସେମାନଙ୍କର ଗୁଟେ ରେସ୍ପେକ୍ଟ ଅଛି। ମୁଇଁ ତ କହେସି ଭାଇ, ଆଜକାଲି କାହାକେ ଗଛ ଜଗା ବେଲେ କିଏ ଜଗଉଛେ? ନାଇଁ ଜଗାବାର। କାହାକେ ଗୁଟେ ଗଛ, ଭାଇ, ପ୍ରଦୂଷଣ ବଢୁଛେ, ସବୁ କିଛି ବଢୁଛେ, ଗଛ ଚାରଟା ଜଗେଇ ତ ବେଲେ ନାଇଁ ଜଗାବାର। କିନ୍ତୁ ଇ ମଦୁଆ ମାନଙ୍କୁ ଯଦି କୁହାଯାତା କି ଭାଇ ରେ, ଗୁଟେ ଗଛ ଜଗ ପୁତଲେ ମଦ ଦିଆ ହେବା, ବିଶ୍ୱାସ କର, ରୁଡ଼େ ଘାଟେ ଜଗେଇ ବସବେ ମଦୁଆ ମାନେ। ବିଶ୍ୱାସ କର, ଆମର ମାନଙ୍କର ଲାଗି ଚଲୁଛ ତୁମେ ମାନେ ବେ, ଆମର ଟ୍ୟାକ୍ସ ନୁ। ଶୁନ ତ, ହଁ? ଖାଲି ଏନ୍ତା ଭାଷଣ ଜାଣିଛ ନା, ଖାଲି ହେ ମଦ ପିଇବାଟା। ଆରେ ମଦ ପିଇବାଟା ଏ ବାବୁ, ଏ, ଏଇ, ତୁମର ଟିକେ। ତୁମର ଝଗଡ଼ା ଫଗଡ଼ା ବହୁତ ହେଇଗଲା, ତୁମେ କାଣା ଚାହୁଁଛ କହ। ମୁଇଁ କାଣା ଚାହୁଁଛି ବେ, ମଦ ପିଇବାଟା ଖରାପ ହେଇଗଲା, ଏସି ଦୁକାନେ ବିକତେ, ବେଡ଼ା ଟେକା ବି। ଏ ଭଗବାନ! ଦେଖ ଆଜ୍ଞା, ହଁ। ମୁଇଁ ଯେତେବେଲେ ସାମାନ ଫାମାନ ଆଣିଥିଲି ବିହା ହେଇକରି, ସବୁ ସାମାନ ଦୁଇ ଭାଗ କର। ମୋର୍ ମା ଘରକେ ଧରିକରି ମୁଇଁ ଯିମି। ଦୁଇ ଭାଗ ବୋଲଛେ, ଜାନତା ତ ତାଜମହଲ ଧରିକରି ଆଇଥିଲା ବୋଲ, ଦୁଇ ଭାଗ ବୋଲସି। ବୋଇଲେ ତୁମେ ଠାନକେ ନାଇଁ ରହ, ଛଡ଼ା ବଡ଼ା ହେବ। ନାଇଁ, ମୁଇଁ ନାଇଁ ଚାହବା, ମୁଇଁ କେନ୍ସିନ ଦୁସରା ଜାଗାରେ ସେଟଲ ହେଇକରି ପରମାନେଣ୍ଟ ହେବାର ଲାଗି ଚାହୁଁଛେ। ଆଚ୍ଛା, ଆଜ୍ଞା, ପଚର, ପଚର। ଆଚ୍ଛା, ଠିକ ଅଛି। ହଁ। ଛାଡ଼ପତର ହେବା ତମର ବାବୁ। ହଁ। ଅଲଗା ଅଲଗା ହେମୁ। ସବୁ ଅଲଗା ଅଲଗା ହେବ। ହଁ, ହଁ। ସବୁ ଜିନିଷ ଯେନ୍ ଯେନ୍ଟା ଅଛେ ଦୁଇ ଦୁଇ ଭାଗ ହେବା, ହେଲା? ହଁ। ସବୁ ସାମାନ ଦୁଇ ଭାଗ ହେବା। ସବୁ ସମାନ ଭାଗ। ଆଚ୍ଛା ବାବୁ, ଜମି ବାଡ଼ି କେତେ ଅଛେ ବୋ? ଜମି ତ ଆଜ୍ଞା 3 ଏକର ଅଛେ ଯେ। ହଁ। ମତେ 2.5 ଏକର ଦିଅ, ଏତେକେ ଅଧା ଏକର ଦିଅ, ଇ କାଁ ଚରବା କାଁ? କାଁ କହଲ? ଗହନା ଦେଇଥିଲା ଯେ ମୁକଲେଇଥିଲି ମୁଇଁ, ଆଉ ନେଲା ବେଲେ ସବୁ ତମେ ନେଇଯିବ, ଆଉ ମୁଇଁ ଅଧା ଏକର କାଁ କରମି ଏଟା? ତୁଇ ଜମିନ ନେଇକରି କାଣା ଚରବୁ ହେନ, ଚଢ଼େଇ ଆଉ? ଚାଷ କରମି, ବୁଝଲ ତ? ଏ, ହେନ୍ତା ହେନ୍ତା ନାଇଁ ହେଇପାରେ। 3 ଏକର ଜମିନ ଅଛେ, ତାର 1.5 ଏକର, ତାର 1.5 ଏକର। ବାସ୍। ହେଲା? ତାର 1.5 ଏକର, ମୋର 1.5 ଏକର। ଠିକ୍ କହୁଛନ୍ ଆଜ୍ଞା। ଆଚ୍ଛା, ଶୁନ ତ, ସୁନା ରୂପା କେତେ ଅଛେ ରେ ବାବୁ ଘରେ? 3 ଭରି ଅଛେ। 3 ଭରି ଅଛେ। ହଁ, ବୋଇଲେ ଇଟାକେ ଅଧା ଭରି ଦିଅ, ମତେ 2.5 ଭରି ଦିଅ ଗା, ନୂଆଟା ଗୁଟେ ବିହା ବେଲେ ପିନ୍ଧେଇକରି ତ ଆନବାର୍ କେ ପଡବା ନା। ଏ, ତୋର ମା ଯେ କେତେ କାଣା ପିନ୍ଧେଇକି ଆନବୁ, ତୁଇ ଜାନବୁ? ହେଟା ମୋର୍ କାମ ତୁଇ ନେବୁ ଆଉ ପିନ୍ଧବୁ। ହଁ, ହେଟା ବି ସତ୍ କଥା ହେ ଯେ, ବେଲେ କେନ୍ତା କର୍ମା? ସମାନ ଦୁଇ ଭାଗ ହେବା। ତାର 1.5 ଭରି ଆର୍ ତୋର 1.5 ଭରି। ସୁନା ବି 1.5 ଭରି। ଆଚ୍ଛା, ଶୁନ ତ, ଟଙ୍କା ପଇସା ଘରେ କେତେ ଅଛି? ଟଙ୍କା ବେଲେ ଆଜ୍ଞା ଦେଖ, ଟଙ୍କା 2 ଲାଖ ଥିଲା। ହଁ। ଟଙ୍କା 2 ଲାଖ ଥିଲା। ଥିଲା। ଆଜ୍ ସକାଲେ 500 ନେଇକିରି ମଦ ପିଇଛେଁ। କାଏଁ ଯେ ଅସତ୍ କହେମି, ମୁଇଁ ମଦୁଆ, ଅସତ୍ ନାଇଁ କହ, ମଦୁଆ ମୁଇଁ ପଡ଼ିଯିବା, ଅସତ୍ ନାଇଁ କହ। ଏ ମଦୁଆ ଆଜ୍ଞା, 2 ଏକର ଅଛେ। 2 ଏକର? 2 ଲାଖ ଟଙ୍କା ଅଛେ। ଆଚ୍ଛା। ହଁ। ଆଉ ବେଲେ ତୋର ଲାଖେ ଆଉ ତାର ଲାଖେ, ହେଲା? ହଁ, ଠିକ୍ ଅଛି। ପଇସା ବି ସମାନ ଥିବା। ହଁ। ଆଚ୍ଛା, ଆଜ୍ଞା। ହଁ। ସବୁ ସମାନ ଦୁଇ ଭାଗ କରିଦେଲେ। ଆଚ୍ଛା, ଏ ବାବୁ। ହଁ? ଆଚ୍ଛା, ସବୁ ତ ସରଲା। ହଁ। ଛୁଆ ପିଲା କେତେଟା ଅଛନ୍? ତିନିଟା ଅଛନ୍। ତିନିଟା? ହଁ, ବଡ଼ଟା ଇ ରଖବା, ସାନଟା ମୁଇଁ ରଖମି, ମଝିଆଟାକେ ପନକି ଆନୁଛନ୍, ତୁଇ କଣ କର୍ମା? ଏ! ଇ ମୁଡ ଫାଲ ରଖବା, ମୁଇଁ ଗୋଡ ଫାଲ ରଖମି। ହେନ୍ତା କେନ୍ତା ହେବା? ନାଇଁ, ନାଇଁ, ସବୁ ସମାନ ଦୁଇ ଭାଗ କିଛି ବେଲେ ଛୁଆ ବି ସମାନ ଦୁଇ ଭାଗ ହେବା। ହେନ୍ତା ନା, ଛୁଆ ପୁରା ଡେଢ଼ ଡେଢ଼ ଖଣ୍ଡ ହେବା। ତୁଇ ମୁଡ ଫାଲ ନେବୁ, ମୁଇଁ ଗୋଡ ଫାଲ ନେବି। ଓ ଆଜ୍ଞା। ପନକିଟି ଆନ ତ ଖୁସି ନା, ପନକି। ଆମେ ଆରେଷ୍ଟ ହେଇଯିମା, ଏମାନଙ୍କର ଚକ୍କର ଦେବେ, ଫସି ଯିମା ଆମେ। ଏବେ ଛୁଆକେ କିଏ କାଟିକେ ଦୁଇ ଭାଗ କରସି ବୋ? ବୋଲେ କେନ୍ତା କରମି ଆଜ୍ଞା, ତିନିଟା ଛୁଆ ଅଛନ୍, କେନ୍ତା କରମି? ନାଇଁ, ସମାନ କେନ୍ତା କରି ଦୁଇ ଭାଗ ଏ ବାବୁ, ତମେ ଗୋଟେ କାମ କର। ସମାନ ଦୁଇ ଭାଗ କର୍ମା ନା ରେ, ତ ଓଜନ କର୍ମା ନା। କଥା ଶୁଣ। ହଁ? ଆରେ ବାବୁ, ହେନ୍ତା ନାଇଁ ହୁଏ, ଗୋଟେ ଛୁଆକେ କାଟିକେ ଦୁଇ ଭାଗ କରବୁ, କେଟା ଏଟା ଶାଢ଼ୀ ଆଜି ଚିରି ଦେବୁ, ମଜା ଦି ବଡ଼ କଲା। ନାଇଁ, ଠିକ୍ କହୁଛ। ଗୋଟେ କାମଟେ କର, ତମେ ଦୁଇ ଜଣ ଆର୍ ବର୍ଷେ ଏକା ସାଙ୍ଗେ ରହ। ହଁ। ହେଲା? ବର୍ଷେ ରହିଲା ପରେ ଫେର୍ ଗୋଟେ ଛୁଆ ହେବା, ତିନିଟା ଛୁଆ ପ୍ଲସ୍ ଏକ, ଚାରିଟା ଛୁଆ, ତାର ଯୋଡ଼େ, ତାର ଯୋଡ଼େ ସମାନ ଭାଗ। ଓ, ମାନେ ତୁଇ ଗ୍ୟାରେଣ୍ଟି ଦଉଛୁ କି ଆଉ ବର୍ଷେ ଛୁଆ ହେବା? ବର୍ଷେ ରହିଲେ ନାଇଁ ହେବା ଗୁଟେ। ଏଟା ମୁଇଁ କନଫିଡେଣ୍ଟ ନା ନାଇଁ ତାର ତାକତେ। ହଁ, ଯେ ଆଉ ବର୍ଷେ ରହି ଯା, ଗୁଟେ ଛୁଆ ହେବା। ମତେ ତ ପଚରାବେ। ହଁ। ଓ ଆଜ୍ଞା, ଇତାର ଭରସା ଥିତି ବେଲେ କି ନି, ହେ ତିନି ଛୁଆ ବି ମୋର୍ ନାଇଁ ହେଇଥିତା। ତିନି ଛୁଆ ନାଇଁ ଥିବା। ହେ ତିନି ଛୁଆ ନାଇଁ ହେଇଥିତେ ବେଲେ, ହେ ତିନି ଛୁଆ କାଣା ମୋର୍ ନୁ ଆନବାର୍ ଯେ? ଏ, ତୁଇ ମତେ ଇଟା ଇ ବେଟାରେ ମୁଇଁ ଗଛ ଜଗେଇଥିଲି, କିଏ ଫଲ୍ ଖାଇକିରି ପଲାଲା। ଏ ବାବୁ, ହଁ? ତୁଇ କନ୍ଦା ରଡ଼ା ନାଇଁ କର। ହଁ। ମୁଇଁ ଆକ୍ଚୁଆଲି କହବାର୍ ଲାଗି ନାଇଁ ଚାହୁଁଥାଇ ଯେ। ହଁ। କିନ୍ତୁ କହି ଦଉଛେଁ ଆଜ୍ଞା, ବାଧ୍ୟ ହେଇକି, ଖରାପ ନାଇଁ ଭାବୁ। କହ, କହ। ମତେ କ୍ଷମା କରବୁ ବୋ, ବଡ଼ ଛୁଆ ମୋରଟା। ଆରେ ମଝିଆଟା ବେଲେ ବାକି ଦୁଇଟା ମରିଥିବେ ନା? ବାକି ଦୁଇଟା ତ ମୋର୍ ନା? ନାଇଁ, ନାଇଁ, ଏକ୍ଚୁଆଲି ସତ୍ କଥା କହବାର୍ଟା ସେ ମଝିଆଟା, ଏଟା ମୋରଟା। ବେଲେ ସାନଟା ମୋର୍, ସାନଟା ମୋର୍ ନା? ହଁ। ସାନଟା ମୋରଟା। ବେଲେ ନା ବୋ, ଇଟା କାଣା ATM ଆକା ମୁଇଁ ଜୁଗିଥିଲି କାଲି। ମୁଇଁ କାଣା ସିକ୍ୟୁରିଟି ଗାର୍ଡ ଆଏ? ଏ ମାଝି, ପୁଅ କେନ୍ତି ମରବୁ? ଗୁଟେ ମଦୁଆ ତାର ଅଭିଶାପ ପଡୁଛେ। ଯା ତୁଇ ହାର୍ଟ ଆଟାକ୍ ହେଇକିରି ମର। ଶୁନ ତ, ହଁ। ଯେ ନିଜର ମାଝିକେ ଧ୍ୟାନ ନାଇଁ ଦେଇ କିନି, ହଁ। ତାର ସାଙ୍ଗେ ଏନ୍ତା ହେସି, ବୁଝଲ?